ତ ହ୍ୟାଲୋ ଏଭ୍ରିୱାନ୍, ଆଉ ଗୁଟେ ନୂଆ ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ ଜଣାଉଛି। ଆଶା କରୁଛେଁ କି ସବୁ ଲୋକ୍ ଭଲରେ ଥିବେ। ତ ଫ୍ରେଣ୍ଡସ୍, ଆଜି ଆମେ ଯିମା ଆମର୍ ପାର୍ଟନରର ପିନ୍ଧାନି କରି, ଯେନ୍ ନାନୀକେ ଆନବେ, ସେ ନାନୀକେ ପିନ୍ଧାନି କରାହେସି ତାକର୍। ତ ସେନେକେ ଯିମା ଆର୍ ତମକେ ଦେଖାମୁ ସବୁ କିଛି। ତ ଆଜି ମୁଇଁ କ୍ୟାମେରା ବି ଧରିକିନା ଯିବି, ଫଟୋ ସୁଟ୍ ସେନ ନେମା। ଆରୁ ଭିଡ଼ିଓ ସୁଟିଂ ଲାଗି ମକେ ବି କହିଛନ୍, ତ ସେଟା ମୁଇଁ ଭିଡ଼ିଓ ସୁଟିଂ ମାରବି। ଆର୍ ଇଟା ମୁଇଁ ଅଛେଁ ଆମର୍ ଘରେ, ତ ଦେଖି ପାରୁଥିବେ। ଏବେ ଛନେ ଗଲେ ତାକର୍ ଆଡ଼େ ଯିମା, ଆର୍ ପିନ୍ଧାନି ଘର୍ ଯିମା। ତ ସବୁ କିଛି ତମକେ ଆଗକେ ଆଗ୍ ଦେଖମା, ଦେଖାବି ହୋ। ଆଉ କାଣା ନୁ ଭିଡ଼ିଓ କଣ୍ଟିନ୍ୟୁ ଆସ୍ବା ପୁରା ବିହାର ତେନକେ। କାଣା ନୁ ଡାଲ୍ ଖେଲା ହେସି ତାକର୍ ଟା ମାନେ, ଡାଲ୍ ଖେଲାଟା ବି ଦେଖାମି। ଆରୁ କାଲ୍‌କେ ବିହା ଅଛେ, ଆଜି ହଉଛେ ପିନ୍ଧାନି। ତ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିକିନା ରଖିଥିବ, ସବୁ ଭିଡ଼ିଓ ଦେଖି ପାରବ ବ୍ୟାକ୍ ଟୁ ବ୍ୟାକ୍। ତ ଚାଲ, କାଣା ହଉଛେ, ଭିଡ଼ିଓ ବେଶୀ ବନେଇ ପାରୁଛେଁ କି ନି ବନେଇ ପାରବାର୍ ଯେ, ଆଗକେ ଯିମା, ତମକେ ଦେଖାମୁ। ତ ଚାଲ ଯିମା, ଆଗେ ବଢ଼ମା। ତ ଫ୍ରେଣ୍ଡସ୍, ଆମେ କୁଲେର ଗାଁକେ ଏଟା ପହଞ୍ଚି ଗଲୁ ନା, ତ ଯେନ୍ ବାମନିଗୁଡ଼ା ପାଖରଟା। ତ ଚାଲ ଆଗକେ ଯିମା, ତମକେ ଦେଖାମା। ତ ଏଇଟା ସେ ଗାଁ, ଆଉ ଆମର୍ ଲୋକମାନେ ବି ସବୁ ସେନେକେ ପହଞ୍ଚି ଗଲେ ନା। ଆମେ ତ ଚାଲ ଯିମା ପାଖକେ, ଆର୍ ତମକେ ଦେଖାମୁ। ମ୍ୟାରେଜ୍ ଘରକେ ଡାଇରେକ୍ଟ ଯିମା ଆରୁ। ତ ଫ୍ରେଣ୍ଡସ୍, ଆମେ ପହଞ୍ଚି ଗଲୁ ନା, ତ ଚାଲ ତମକେ ଦେଖାମି। ଏଟା ହଉଛି ତ ଫ୍ରେଣ୍ଡସ୍, ଆମର୍ ଭଞ୍ଜା ମାନେ ଆର୍ ଆମର୍ ପୁତରା ଦୁଇଟା ଆରୁ ଅଛନ୍ ଇଟା ମାନେ। ଆର୍ ଆମର୍ ଇଦା ପୁରା ମୋର୍ ସାଙ୍ଗେ ଆସ୍ଲେ, କ୍ୟାମେରା ଧରି ଲାଗୁଥିଲେ ଆଜି। ଟିଫିନ୍ ଖାଉଛୁଁ ଇଟା, ସେ ଭିତରେ କାଣା କାଣା କରୁଛନ୍, ତ ତମକେ ଦେଖାମି, ଚାଲ ଆଗକେ। ତ ଫ୍ରେଣ୍ଡସ୍, ଏବେ ଟିଫିନ୍ ତ ଖାଇ ସାରଲୁ ନା, ଏବେ ଭିଡ଼ିଓ କି ଫଟୋ ସୁଟ୍ ନେମା, ତ ଦେଖେଇଦେମି ତମକେ ସବୁ କିଛି। ତ ଇଦା ଆର୍ ମୁଇଁ କିନା କୁଟି ଗାଡ଼ିରେ ଆସ୍ଲୁ, ତ ବେଶୀ ଭିଡ଼ିଓ ବି ବନେଇ ନି ପାରେ। ତ ଚାଲ ଆଗକେ ତମକେ ଦେଖାମି କାଣା କାଣା କରୁଛୁଁ ଯେ। ତ ଫ୍ରେଣ୍ଡସ୍, ଏବେ ସମାଜ ବସିଛେ, ତ ଦେଖି ପାରୁଥିବେ। ତ ଏନ୍ତା ଚାଲସି। ହଏ। ସେ ମୋର୍ ନିଜେ ଡାକି ବୁଲୁଛନ୍ ଆଡ଼େ ବାବୁ। ହେ ଦେ। ଡାକି ଦିଅ। ଏ ଦେ ନା, ଆସ। ଜାନିଛୁ ନା? ଏ ନା, ନା। ତମ୍ ବି ଆସ ନା। ଫ୍ରେଣ୍ଡସ୍, ସମାଜରେ ଏନ୍ତା ବସଲେ କାଣା ନୁ ବିଡ଼ି ଦିଆହେସି ଯେତେ ସମାଜ ବାଲେକେ। ତ ଦେଖି ପାରୁଥିବେ, ଏନ୍ତା ମିଟିଂ ସରଲା ପରେ ଦିଆଯାଇସି। ତ ଦୁଇ ପାର୍ଟି ସମାଜ ଇଟା, ସେଟା ଆମର୍ ପିଲା ପାର୍ଟି ଆର୍ ଇଟା କନିଆ ପାର୍ଟି ସମାଜ ଏ। ତ ସେଟା ସେ କନ୍ୟାହାରୀର ମା ବାଗିର୍ ଲାଗୁଛେ ମତେ। ଆର୍ ଆମର୍ ନାକ ଭାଇ ଫୁନି ଆଇଛନ୍, ତ ତାକର୍ ଚ୍ୟାନେଲ୍ ବି ମନିଟାଇଜ୍ ହେଇଗଲା ନା, ତ ଯାଇକିନା ଦେଖିନବ ଦେଶୀ କଳାକାରକେ। ଲାଗି ଆଜି ମୁଇଁ ସକ୍ସେସ୍ ହେଇପାରିଛେଁ। ତ ଭିଡ଼ିଓ ଆସ୍ବା, ମନିଟାଇଜ୍ ହେଇସାରଲା ନା, ମନି ଆସ୍ଲେ ମୋର୍ ଭିଡ଼ିଓ ଅପଲୋଡ଼ ହେବା। ଆର୍ ଆମର୍ ମାନସ ବାବୁ ଗୁଟେ କ୍ୟାମେରା ଧରିଛନ୍, ସେ ମନକେ ଗୁଟେ କ୍ୟାମେରା ଧରେଇ ଦେଇଛେଁ, ଆର୍ ମୁଇଁ ଗୁଟେ କ୍ୟାମେରା ଧରିଛେଁ। ତ ଏଇଟା ଆମର୍ ପାର୍ଟନରଟା ଫଟୋ ସୁଟ୍ ଚାଲିଛେ, ସେନ ଭିଡ଼ିଓ ବନୁଛେ ଟିକେ ଟିକେ, ଆର୍ ଇନ ଫଟୋ କାଢ଼ମା। ତ ଦେଖନ୍ ଇଟା, ଆର୍ ଆମର୍ ଗାଁଟା ମନକେ ଦେଖେଇ ଦଉଛେଁ। ଇଟା ଆମର୍ ଦଲ୍ ଆସିକିନା ବସିଛନ୍, ଇଟା ନାନୀ ମାନେ ଅଛନ୍ ନା ସବୁ। ଏଟା ନନା ହେ। କେନ୍ଟା? ଚିହ୍ନା ଟିକେ ତ। ହଁ। ହଁ। ତ ଗାଇସ୍, ଏବେ ସମଧି ଜୁରା ଚାଲିଛେ, ତ ଦେଖେଇ ଦଉଛେଁ, ଚାଲ ତମକେ। ତ ଇଆଡ଼େ ଦେଖନ୍, ଏବେ ଚାଲବା, ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ ତମକେ। ତ ଇନ ଏବେ ସମଧି ଜୁରବାର ଆରମ୍ଭ କରବେ। ପାନି ଟିକେ ଆଣି ଦିଅ ବୋଲ। ପାଣି ଗୋଟେ ଯୋଡ଼ୁ ଆଣ ଗୋ। ଚୁପ୍ ରେ। ଛୋଟା ଖଣେ ନୁ। ଦେଖ, ଦେଖ, ବିଲି ବିଲି ଦିସି। ନାଇଁ ବିଲା ହୋ। ନାଇଁ ବିଲା ହୋ। ଗୁଡ଼ା ଗୁଡ଼ାଟା ଦିଅ। କେନ୍ତା ଅଛେ ହେଟା। ଚୁପେଇ ଦିଅ। ହରି ବୋଲା। ପାନ୍ ଖାଇଲେ ଗୁଟେ ଅସି থাকে। ପାନ୍ ଖାଇଲେ ମିଠା ଲାଗବା। ପାନ୍ ଖାଇଲେ ଅଛେ। ବିଡ଼ି ଜଲେ ବାବୁ। ବିଡ଼ି ଜଲୁଛେ, ଜଲୁଛେ, ଜଲୁଛେ। ଜଲା ହେଲୋ। ତମେ ଧର, ସେମାନେ ଆଜ୍ଞା, ପାନ୍ ରୁକି ଦେବ କେଁ? ବଦଲା, ବଦଲା। ବଦଲା, ବଦଲା କର। ହଁ, ହେଲା, ହେଲା। ମାଚିସ୍ ମାରି ଦିଅ ଆଜ୍ଞା। ନାଇଁ, କୁମକୁମା ବାବୁ। ହଏ ଯେ ଦାଦା, ଇ ସମଧି ଜୁରା ଜୁରି ହେଲେ ଆମେ ଠିଆ ହେଇକି ଆମର ଭୁତି ବର୍ତନ ଦେଖିଲୁ, ସାକ୍ଷୀ ବାଜି ରଖବେ ନା ଦିଟା? ରଖବେ ନା। ରଖବେ ନା, ଆରେ। ସାକ୍ଷୀ ନେଲେ କାଇଁ କାଇଁ ହେବା? ଆଇଛେ, ସାନଟା ବାବୁ ଆଇଛେ, ବଡ଼ ବାବୁ ନାଇଁ ଆବାର। ତ ଫ୍ରେଣ୍ଡସ୍, ପିନ୍ଧାନି କରି ସାରଲା ପରେ ଏବେ ଭୋଜି ଖାଇବାର୍ ଲାଗି ଭାଗି ଆସିଛୁଁ। ତ ଦେଖିପାରୁଥିବେ, ଏଇଟା ଆମେ ବସିଛୁଁ। ତ ଆମର୍ ଭଞ୍ଜା ମାନେ ଏଇଟା ବସିଛନ୍, ଆର୍ ଆମର୍ ଗାଁଟା ମାନେ ସିଆଡ଼େ ସବୁ ଅଛନ୍, ଦେଖିପାରୁଥିବେ। ତ ଦେଖେଇ ଦଉଛେଁ, ଆର୍ ଆମର୍ ପୁପୁ ଭଞ୍ଜା କ୍ୟାମେରା ଧରିଥିଲେ, ସେମାନେ ଗୋଟେ, ଆର୍ ଏଇଟା ଗୋଟେ ଭଞ୍ଜା, ଆର୍ ସେଇଟା ଗୋଟେ ଭଞ୍ଜା, ତିନି ଲୋକ୍ ଇଟା ଅଛୁଁ। ତ ଇଟା ଭୋଜି ଖାଇବାର୍ ଲାଗି ତ ଦେଖେଇ ଦଉଛେଁ, ଚାଲ ତମକେ। ତ ଫ୍ରେଣ୍ଡସ୍, ଦେଖନ୍ ଏନ୍ତା ଭିଡ଼ ଅଛନ୍। ତ ଫ୍ରେଣ୍ଡସ୍, ଏବେ ମାଂସ ଆର୍ ଦାଲ୍ ତ ଲାଗ୍ଲା ନା, ତ ଦେଖେଇ ଦଉଛେଁ, ଚାଲ ତମକେ। ତ ଫ୍ରେଣ୍ଡସ୍, ମୁଇଁ ତ ଚିକେନ୍ ନାଇଁ ଖାଏଁ, ବୋଇଲେ ମଟନ୍ ହଉ କି ଜାଣା ବି ହଉ, ପୁରା ସାଦା, ସେଥିର୍ ଲାଗି ମୋର୍ ଭଞ୍ଜାକେ ଦେଇଦେଲି। ତ ଭାତେ ରୁକି ଦେଇଛନ୍, ଦେଖନ୍, ସେ ଭଞ୍ଜା ନିକିନା। ତ ଏବେ ଦାଲ୍ ଆରୁ ଖଟା ଖାଏମା ଆରୁ। ତ ଫ୍ରେଣ୍ଡସ୍, ଏବେ ଖାନା ଖାଉଛୁ ନା, ଦାଲ୍ ଆର୍ ଖଟା କରିକିନା, ଆଉ ପାୟୁସ୍ ଆରିଛେ ଇମାରୁ। ତ ଚଲ, ଖାଇକିନା ମିଲମା। ତ ଫ୍ରେଣ୍ଡସ୍, ଏବେ ଆମେ ଖାନା ପିନା କଲୁ ନା, ତ ଏବେ ଘରକେ ବାହାରି ଯାଉଛୁ ନା। ତ ଆମର୍ ଭାଇନା ଗୁଟେ ଏଇଟା, ଆମର୍ ଦେବେନ୍ଦ୍ର ଭାଇନା ଗୁଟେ, ତ ଏଇଟା କ୍ୟାମେରା ମନକେ ଧରିକିନା ଏବେ ଯାଉଛୁ ନା କୁଟିରେ, ଦେଖିପାରୁଥିବେ। ତ ଚାଲ ଯିମା ଘରକେ, ଆର୍ ତମକେ ମିଲମା। ତ ଏବେ ଟାଉନ୍‌କେ ବି ଯିବାର ଅଛେ, କାମ ଅଛେ, ସାମାନ ପତର ବି ଦୁହରାବାର ଅଛେ। ତ ଚାଲ ଯିମା, ତମକେ ଦେଖେଇଦେମି। ମ୍ୟାରେଜ୍ ଯେନ୍ ପିନ୍ଧାନି ଘରେ ଆସିଥିନୁ, ସେନୁ ଏବେ ଯାଉଛୁ ନା। ତ ଚାଲ ଆଗକେ ଯିମା। ତ ଫ୍ରେଣ୍ଡସ୍, ଆମେ ସେ ଗାଁରୁ ଭାଗି ଆସଲୁ ନା, ତ ଆସିକିନା ଡ୍ରେସ୍ ଚେଞ୍ଜ କରିଦେଲି ନା। ତ ଦେଖିପାରୁଥିବେ, ତ ଇଟା ସେ ବିହାଘରରେ ଅଛୁଁ, ଆମର୍ ପାର୍ଟନରର ମେହେନ୍ଦୀର ଚାଲିଛି। ତ ଦେଖେଇ ଦଉଛେଁ, ଚାଲ ବ୍ୟାକ୍ କ୍ୟାମେରାରେ। ତ ଭାଇ ଦେଖ, ଇଟା ମେହେନ୍ଦୀ ରଚା ଚାଲିଛି। ବାଃ, ହିରୋ ନାଡ଼େ। ଦେଖ, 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 ହାତ ଟିକେ ଦେଖ, ଦେଖ। ତ ଭାଇମାନେ ଦେଖିପାରୁଥିବେ, ମେହେନ୍ଦି ରଚା ଚାଲିଛେ। ତ ଇଆଡ଼େ ଦେଖନ୍, କାରିଗର ବି ଲାଗିଛନ୍, ମିସ୍ତ୍ରୀ ଛପା ଛପି କରୁଛନ୍। ଗୁଣିଆ। ଗୁଣିଆ। ଆଜ୍ଞା, ଆଜ୍ଞା, ପୁରା ଦେଖନ୍ ଚାଲିଛେ ମେହେନ୍ଦି ରଚା। ତ ଫ୍ରେଣ୍ଡସ୍, ଦେଖନ୍ ଏନ୍ତା ମେହେନ୍ଦି ରଚା ଚାଲିଛେ। ଆର୍ କଣ୍ଟିନ୍ୟୁ ଭିଡ଼ିଓ ଦେଖବ, ବ୍ୟାକ୍ ଟୁ ବ୍ୟାକ୍ ଆସବା ଭିଡ଼ିଓ ମାନେ। ଇ ଲଖେ ଚା ପତି ଆର୍ ଏବାଟେ ଚିନି ଲେଖବୁ। ହଏ, ଏବାଟେ ଚା ପତି ଆର୍ ଇନେ ଚିନି। ଆର୍ ଇଟା ହେଲା ଗୁଡ଼। ପଦ୍ମର ନାଁ ଲେଖିଦେବୁ। ହଁ, ଲେଖ, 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 ଲେଖ। ଗୋଟେ ବାଟ ପଦ୍ମର ନାଁ ଲେଖିଦେ, ଆର୍ ଗୋଟେ ଆଡ଼କେ ଜୁପିଟର ଲେଖିଦେବୁ। ସେ ଗାଡ଼ି ତାର କନିଆ ନାଁ। ଏ ତାର କନିଆକେ ଦେଖା ଦେ। ତ ଫ୍ରେଣ୍ଡସ୍, ଏବେ ମୁଇଁ ବି ମେହେନ୍ଦି ଲଗଉଛେଁ, ତ ଦେଖେଇ ଦଉଛେଁ, ତମେ ଦେଖି ନେବ କାଣା ଲେଖା ହେଇଛେ ଯେ। ତ ଫ୍ରେଣ୍ଡସ୍, ଦେଖ କାଣା ଲେଖା ହେଇଛେ ଯେ। ଧୋଇ ସାରିଲେ ଆର୍ ପରେ ଦେଖେଇଦେବି ବୋଲ। ଧୋଇ ସାରିଲେ ଆର୍ ଗୋଟେ ପାର୍ ଦେଖେଇଦେବି କାଲକେ। ଲେଖିଦିଛେ କେଡ଼ି। ଆର୍ ଇଟା କେଡ଼ା। ତ ଦେଖନ୍ ଆମର୍ ମେହେନ୍ଦି। ଇଲୋ, ମୋର୍ ନାଁ ହେଲେ ତୋର ଫୋନ୍ ଲେଖିନି ତ ବା। ନାଁ ଲେଖି ହଉଛନ୍ ନା।